ହ୍ୟାଲୋ ଫ୍ରେଣ୍ଡସ୍, ଆମର୍ ଚ୍ୟାନେଲ୍ ଆଡୁ ସମକୁ ଜୁହାର। ଆସୁତ୍, ଆଏଜ୍ ଆମେ ମୁନଗା ଶାଗ୍ ବନେଇ ଶିଖ୍ମା। ମୁନଗା ଶାଗ୍ ଆମର୍ ଓଡ଼ିଶାର ପ୍ରାୟ ସମସ୍ତଙ୍କର୍ ବାରିଥି ଆପଣ ପାଇପାରବେ। ରକ୍ତହୀନତା, ହାଇ ବ୍ଲଡ୍ ପ୍ରେସର ଆଉ ଇନଡାଇଜେସନ୍ ଲାଗି ଇ ଶାଗ୍ ବହୁତ ଭଲ୍ ଏ। ତ ଆଉ ଡେରି ନି କରିକରି ଚାଲୁତ୍ ଆଗେ ବଢ଼ମା। ପହେଲେ ମୁନଗା ପତରଗରାକେ ନିଛିକରି ଆମେ ଗୁଟେ ଜାଗାରେ ରଖିଦେମା। ନିଛି ସାରଲା ପରେ ଆମେ ଶାଗ୍‌କେ ଭଲ୍ କରି ଧୁଇ ନେମା। ମୁନଗା ଶାଗ୍ ବନାବାର୍ ଲାଗି ଆମକେ ଦରକାର ଦୁଇଟା କଞ୍ଚା ପିଆଜ, ପାଞ୍ଚ ନୁ ଛଅ କଲି ଲେସୁନ୍, ଦୁଇଟା କଞ୍ଚା ମିର୍ଚା, ହଲ୍ଦି, ସେରସୋଁ, ପଞ୍ଚଫୁଟନ୍ ଆଉ ନୁନ୍ ସୁଆଦ୍ ହିସାବରେ। ସବୁ ସାମଗ୍ରୀ ରେଡି ହେଇଗଲା ପରେ ଆମେ କଢ଼େଇକେ ଗରମ କରିନେମା। କଢ଼େଇ ଗରମ ହେଲା ଉତାରୁ ଆମେ ସେଥିରେ 5 ନୁ 6 ଟେବୁଲ ସ୍ପୁନ ତେଲ ଢାଲମା। ତେଲ ଗରମ ହେଲା ଉତାରୁ ଆମେ ସେଥିରେ ସେରସୋଁ, ପଞ୍ଚଫୁଟନ୍, ଲେସୁନ୍, ଉଇଲ୍ ଆଉ ମିର୍ଚା ଦେଇକରି ତାକେ ଟିକେ ବେଲ୍ ଭାଜମା। ଉଇଲଟା ଭାଜି ହେଇକରି ଲାଲିଆ ରଙ୍ଗ ହେଇ ସାରଲା ପରେ ଆମେ ସେଥି ମୁନଗା ଶାଗ୍, ହଲ୍ଦି ଆଉ ସୁଆଦ ହିସାବରେ ନୁନ୍ ଦେଇକରି 20 ନୁ 25 ମିନିଟ୍ ଯାଏ ଭପାମା। ଫାଇନାଲି ଫ୍ରେଣ୍ଡସ୍, ଆମର୍ ମୁନଗା ଶାଗ୍ ରେଡି ହେଇଯାଇଛେ। କେନ୍ତା ଲାଗଲା ଆମର୍ ଇ ଭିଡିଓ, କମେଣ୍ଟ କରିକରି ଆମକେ ଜନଉତ୍। ଯିବାର ଆଗେନୁ ଗୁଟେ ଅନୁରୋଧ ଫ୍ରେଣ୍ଡସ୍, ଯଦି ଭଲ୍ ଲାଗଲା ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁତ୍ ଆମର୍ ଚ୍ୟାନେଲକେ।